सेकंड। लेकिन ये साला कर क्या रहा है यहाँ पे? ये क्या है? कौन है ये लोग? कहाँ से आते हैं? आइए देखते हैं, बेहतर मजा आएगा। So hello guys, welcome to my another vlog. So guys, ଆପଣମାନେ ଜାନଛେ ଆଜି ହଉଛେ ବସନ୍ତ ପଞ୍ଚମୀ, ଯେନ୍ଟା କି ମା ସରସ୍ୱତୀଙ୍କର ପୂଜା ଅଛେ। ମାଙ୍କର ଇ ପୂଜାକେ ସେଲିବ୍ରେସନ କରବା କାଜେ ଆମେ ଚାର୍ ଜଣ ସାଙ୍ଗ ବାହାରି ପଡସୁଁ କଲେଜକେ, ସେଟା ବି ଗୁଟେ ସ୍କୁଟି ନ। କଲେଜକେ ଖେଟଲା ପରେ ଆମେ ତ ପହେଲା ପଲେଇ ଆଏସୁଁ ଉପର ହଲ୍ ନ। ଉପରେ ଆସଲା ପରେ ଆମେ ଜାନବାକେ ପାଇଲୁ କି ଆଜି ଆମର ପ୍ରକାଶ ଜାଲର ଏଙ୍ଗେଜମେଣ୍ଟ ହଉଥିସି। सुकून का नाम सुना है? हाय हाय, इतना सुकून। ଏଙ୍ଗେଜମେଣ୍ଟ ସରଲା ପରେ ଇମାନେ କାଣା କରୁଛନ୍ ଦେଖ ଟିକେ। ଏଇ, ଏ ତମେ ଦୁଇଟା ଧେଙ୍ଗିଆ ଖାଉଛ, ଗୁଟଖା ଖାତେ ହୋ। ଆଉ ବାଟେ ଆମର ଦିଦି ମାନକେ ଭୁକ୍ ଲାଗୁଥିସି ବେଲେ ସାର୍ ପାଖେ ଯାଇକରି ଖାବାକେ ମାଗୁଥିସନ୍, ଆର୍ ସାର୍ ତ ସିଧା ତ ମନା କରିଦେସନ୍। ଏନ୍ତା ସବୁ ଦେଖଲା ପରେ ବାଟେ କପିଲ ଶର୍ମା ପେନ୍ ପିଇ କରି ନିଜର ମନକେ ଶାନ୍ତି କରି ପକେସନ୍। ପରେ ପୂଜା ଏ ବାଟେ ଷ୍ଟାର୍ଟ ହେବା ନା ବେଲା ସବେ ଗୋଟେ ଗୋଟେ କରି ଆସିକି ନିଜ ନିଜ ଜାଗାନ ବସି ପକେସନ୍। ସୋ ଗାଇଜ, ବର୍ତ୍ତମାନ ଆମର ପୂଜା ବି ଷ୍ଟାର୍ଟ ହେଇଗଲାନା। ସୋ ଫାଇନାଲି ଗାଇଜ, ବର୍ତ୍ତମାନ ଆମର ପୂଜା ସରି ଯାଇଛେ। ତ ପୂଜା ସରଲା ପରେ ଇମାନେ କାଣା କହୁଛନ୍ ଶୁନ ଟିକେ। 1 ତାରିଖ କାଣା ଅଛେ, 1 ତାରିଖ? ରବିବାର, ରବିବାର। ତ କାଣା ଅଛେ? କୋଉଠି ପୂଜା ଅଛି, କ୍ୟାମେରା ମାନେ ଦେଖି ଆଇବ। ଡରି ଗଲି ଆଡ଼େ। ଏଇ, କାଣା ଏଇଟା? ଉପରେ ଫାଟଲା ଆଡ଼େ ଦେ। ଫୁଗା ଫାଟଲା, ମୋର୍ ପାଖେ ପଡଲା। ଏ ଦେ, ମୋର ଫୁଗା ଫୁଟଉଛ। ମୋର୍ ପାଖେ ପଡଲା ଫୁଗା। ମୁଖ କେନେ ଫାଟଲା, ବୋଲେ ନୋର ଚଲା ପଡଲା ଗଲା। ଆମର ବେହେରୁ ଭାଇର ଫୁଗା ଫାଟି ଗଲା ଆଜି। क्या बोला तूने? ନାଇଁ, ନାଇଁ, ଉପରେ ଫୁଗା ଫାଟଲା। ଆମର ବେହେରୁ ଭାଇର ଫୁଗା ଫାଟି ଗଲା ଆଜି। ବେହେରୁ ଭାଇ ବେତି ଓଭର ସ୍ମାର୍ଟ ହଉଛନ୍, କାଁ ଯେ କେତେ ମନେ ଗୋଟେ ମାର ଗୋଟେ ପଟାବାର। ସୋ ଗାଇଜ, ବର୍ତ୍ତମାନ ଆମର ପୂଜା ସରଲା ପରେ ଆମେ ଟିକେ ପଲେଇ ଆଇସୁ +2 କଲେଜ ଆଡ଼େ ବୁଲି। ଆମର ସିଂହ ସାର୍ ତ ପୁରା ମୁରମୁରା ହେଇଗଲା ଆଜି, କେଁ ହେଲା ଯିବା? ଆମର ବେହେରୁ ଭାଇ ବେଶୀ ଭଲ୍। ଆଜ୍ଞା, ଦିଲ୍ ସେ, ଦିଲ୍ ସେ ଆଜ୍ଞା, ଦିଲ୍ ସେ ଧନ୍ୟବାଦ। ଆଉ ଏଟା ଆମର ଭଏନ ମାନେ ଆମକେ ଦେଖିକରି ଏଟା ଫଟୋ ଗୋଟେ କାଢ଼ବା କାଜେ କହୁଥିସନ୍, ବାକି ଇମାନେ ଲାଜେଇ ହେଇ ପକେଇଛନ୍ ଯେ ଫଟୋ ବି ନି କାଢ଼ି ନା। ପରେ ଆମେ ପଲେଇ ଆସୁ ଆମର କଲେଜ ନ, କେଁ ଯେ ବେଲେ ଖାନା ଟାଇମ ବି ହେଇଥିସି ନା। ଆଉ ଇ ବାଟେ ମୁଇଁ ଲାଇନ ଲାଗଲା ବେଲେ ମୋର୍ ସାଙ୍ଗେ କାଣା ହେଲା ଯେ ଦେଖ ଟିକେ। ଆରେ ୟାର, ଅସଲ ମୋର୍ ଟାଇମ ଅଛେ, ତରକାରୀ ସରି ଯାଇଥିସି। ପରେ ତରକାରୀ ପତ୍ର ଧରି କରି ମୁଇଁ ପଲେଇ ଆଇସି ଆମର ସାଙ୍ଗ ମାନେ ଖାଇବା କାଜେ। ଓ ଭାଇ, ବୋଲି ଆଜ୍ଞା, ବୋଲ ତ। ତ ଗାଇଜ, ଗୋଟେ ରାଉଣ୍ଡ ସରଲା ପରେ ଆମେ ଫିର୍ ସେ ଆରି ଗୋଟେ ରାଉଣ୍ଡ ମାଗି ଆନଲୁ ପୁରୀ ତରକାରୀ, ଫିର୍ ସେ ଖାଇବା କାଜେ। କ୍ୟା ବୋଲଛ ଆମ ମାମୁ? ଟିକେ କଥା ବିଜି ଅଛନ୍ ବୋଧେ। औरत का चक्कर बाबू भैया, औरत का चक्कर। ସୋ ଗାଇଜ, ବର୍ତ୍ତମାନ ଆଜି ଆମର ପୂଜା ସେଲିବ୍ରେସନ ସରି ଯାଇଛେ। ଆଶା କରୁଛେଁ ଆଜିର ଭ୍ଲଗ ଭିଡିଓ ଆପଣ ମାନକେ ବହୁତ ଭଲ୍ ଲାଗିଥିବା। ଆଉ ଭିଡିଓ ଭଲ୍ ଲାଗିଥିବା ବେଲେ ଭିଡିଓକେ ଲାଇକ୍, ସେୟାର ଏଣ୍ଡ ଚ୍ୟାନେଲକେ ସବସ୍କ୍ରାଇବ କରବାକେ ନି ଭୁଲବେ। ଆଜିର ଭ୍ଲଗକେ ଇନ ଏଣ୍ଡ ଅପ୍ କରୁଛୁଁ, ବାକି ପରେ ମିଲବା ନେକ୍ସଟ ଭ୍ଲଗ ନ।